ହାଇ, ମୋର୍ ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। ଆଜି ହଉଛେ ଆମର୍ ସମସ୍ତଙ୍କର୍ ପ୍ରିୟ ଖାଦ୍ୟର ଦିବସ, ମାନେ ପଖାଲ ଦିବସ। ଯେନ୍ଥି ଲାଗି ଆଜି ମୁଇଁ ଇନ କିଛିଟା ଜିନିଷ୍ ବନାବାରଟା ଦେଖଉଛେଁ ଆଗାଡ଼କେ, କାଣା କାଣା ଆଜି ମୁଇଁ ବନେଇଥିଲି ପଖାଲ ଦିବସ ଲାଗି। ଇନ ମୁଇଁ ଟମାଟର ତିନିଟା ନେଇଯାଇଛେଁ, ମଝିନୁ କାଟିକି ତାକେ ପୁଡ଼େଇ ଦେଇଛେଁ। ହେଣ୍ଡୁଆ ଟିକେ ବେଗି ଚୁଟ ଚୁଟା କରବାର୍ ଲାଗି ହେନୁ ରଖିଦେଇଛେଁ, ଲେସୁନ୍ ଟିକେ ବେ, ମିର୍ଚା ଟିକେ ବେ, ତାର୍ ବତର୍ କରମି ପଛେ ମୁଇଁ ଦେଖାମି ଆପଣମାନଙ୍କୁ। ଆଲୁ ଗୁଟେ ମୁଇଁ ପତଲା ପତଲା କରିକି କାଟି ଦେଇଛେଁ, ପିଆଜ ଟିକେ ଦେଇକିରି ଇନ ଆଲୁ ଭଜା ଟିକେ କରୁଛେଁ, ଆଉ ସିଆଡ଼େ ପଖାଲ ବସେଇ ଦେଇଛେଁ ମୋର୍ ଇଣ୍ଡକ୍ସନ୍ରେ। ଇନ ବାସି ପଖାଲ ବେଙ୍ଗଲୋରରେ ଭଲ୍ ନାଇଁ ଲାଗେ ଖାଇବାର୍ ଲାଗି, ଟିକେ ଫେନ୍ ଫେନାଲା ବାଗି ହେଇଯାଏସି। ତ ଇନ ଖାଲି ତମେ ମାନେ ସକାଲେ ବନେଇକିରି ଦୁଇପହରେ ଖାଇପାରବ, କିନ୍ତୁ ବାସି ପଖାଲ ଖାଇ ନାଇଁ ପାର। ଇଟା ମୁଇଁ ଆମର୍ ପଖାଲକେ ଟିକେ ବାଗି ତଡ଼କା ଦେଇ ଦଉଥିଲି। ଇନ ମୁଇଁ ତାୱା ଭଜା କରମି କଦେଲର, ତ ହେଥିର୍ ଲାଗି ଇଟା କଦେଲକେ ପତଲା ପତଲା କରିକିରି କାଟି ଦେଇଛେଁ। ଇନ ମିକ୍ସ କରିକିରି ଇନ ତାୱାରେ ଭଜାକେ ଲାଗି ବସେଇ ଦଉଛେଁ। ତାର୍ ପରେ ମୁଇଁ ଇନ କାକେର୍ ଟିକେ କାଟିଥିଲି, କଞ୍ଚା ଆମ୍ ଟିକେ କାଟିଥିଲି। ଇଟା ଟିକେ କଞ୍ଚା ସ୍ୱାଦି ବାଗିଆ ଆମେ, ପୁରା ଖଟା ନାଇଁନ କି ପୁରା ମିଠା ନାଇଁନ। ମିର୍ଚା ଆଉ ଟିକେ ବାଗି ନୁନ୍ ଦେଇକରି ହେଟାକେ ହେନ ଗିନାଟାକେ ବାହାର କରିଦେଇଛେଁ। ତାର୍ ପରେ ଇନ ବଡ଼ି ଟିକେ ବାଗି ଛାନିଛେଁ, ଆମର୍ ଲିଆ ବଡ଼ି। ଟିକେ ବଡ଼ି ନାଇଁ ହେଲେ ଭଲ୍ ନାଇଁ ଲାଗେ ପଖାଲ ସାଙ୍ଗେ, ତ ହେଥିର୍ ଲାଗି। ଆଉ ଇନ ପଖାଲରେ ମୁଇଁ ପିଆଜ ପକେଇ ଦେଇଛେଁ ଆଉ ଲେମ୍ବୁ ଗୁଟେ ଦେଇଛେଁ। ଆଜି ଆମର୍ ନ ଦହି ନାଇଁ ମିଲଲା ବେଲେ ହେଥିର୍ ଲାଗି ମୁଇଁ ଦହି ପଖାଲ ନାଇଁ ବନେଇ। ଇନ ମୁଇଁ ସବୁ ଯେତେବେଲେ ହେଇଗଲା, ଇନ ବାଢ଼ୁଛେଁ ଦେଖ ପ୍ଲେଟ୍ରେ। ପହେଲା ମୋର୍ ଆଲୁ ଭଜାକେ ଦେଲି, ତାପରେ ମୋର୍ ତାୱା ଭଜା ଯେନ୍ ବନେଇଥିଲି ହେଟାକେ ଦେଲି। ତାପରେ ଇନ ସଲାଡ୍ ଲାଗି ମୁଇଁ କାକେର୍ ଟିକେ ବେ କାଟିଥିଲି, ପିଆଜ ଟିକେ ବେ କାଟିଥିଲି, ମିର୍ଚା ଆଉ ଯେନ୍ ଆମର୍ ଆମ୍ ରଖିଥିଲି। ତାପରେ ଇନ ବଡ଼ି ତିନିଟା ଦେଇଦେଲି। ଇନ ମୋର୍ ହଜବେଣ୍ଡ ଇଟା ଟମାଟରକେ ଚିଟକି ଦଉଛନ୍ ଦେଖ। ଏନ୍ତା ଚିଟକା ଚୁଟକି କଲେ ଟିକେ ବାଗି ହେଣ୍ଡୁଆ ଦେଲେ ଭଲ୍ ଲାଗ୍ସି। ମୁଇଁ ହେଣ୍ଡୁଆକେ ବି ଟିକେ ବେ ଭାଜିକି ନେଇଛେଁ। ଆଉ ଇନ ଲେସୁନ୍ ପାଞ୍ଚ ଛଅଟା ପିସ୍ ନେଇଛେଁ ଆଉ ଦୁଇଟା ମିର୍ଚା ନେଇଛେଁ। ଏତ୍କିକେ ଚିଟକି ଦେଇକିରି ଇନ ଦେଖ ବତର୍ କରିକିରି ରେଡି କରିଦେଲି। ଏଛେନ୍ ହେବା ଆମର୍ ପଖାଲ ମାଡ଼। ଆଗାଡ଼କେ ଦେଖ, ସମସ୍ତେ ଏଛେନ୍ ବସିକିରି ଇନ ଖାଏମୁ। ଇନ କାଣା ହେସି, ବାହାରେ ନା ଯେନ୍ ମାନେ ବି ରହୁଛନ୍, ଘରର୍ ଖାନାକେ ବହୁତ ମିସ୍ କରସନ୍, କାଏଁକିରି ଇନର୍ ଯେନ୍ ପାଏନ୍ ଅଛେ ସେଟା ହାର୍ଡ ୱାଟର୍ ଏ, ତ ସେନ ପଖାଲ ହେବାର୍ ଲାଗି ବହୁତ ଟାଇମ୍ ଲାଗ୍ସି। ଆଉ ଯାହା ହେଲେ ବି ବାସି ପଖାଲର ଗୁଟେ ଅଲଗା ଟେଷ୍ଟ ଥିସି। ବାସି ପଖାଲ ନାଇଁ ହେଲେ ବି ପଖାଲ ତ ହେଇଛେ ନା। ତ ହେଥିର୍ ଲାଗି ଆଜର ଇଟା ମୋର୍ ଗୁଟେ ଫ୍ରେଶ୍ ବ୍ଲଗ୍ ଥିଲା। ଆଜର ମୋର୍ ବ୍ଲଗ୍ଟା ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍ଟେ କରିଦେବେ ଆଉ ସବସ୍କ୍ରାଇବ୍ କରିଦେବେ ମୋର୍ ଚ୍ୟାନେଲ୍କେ। ମୋର୍ ଛୁଆର ତ ବହୁତ ଫେଭରେଟ୍ ଏ ପଖାଲ, ଆଉ କାର୍ କାର୍ ଫେଭରେଟ୍ ଏ, ଆଉ ଆଜି ପଖାଲ ଦିବସରେ କିଏ କାଣା କାଣା କେନ୍ତା କେନ୍ତା ବନେଇଥିଲେ ଯେ ମତେ କମେଣ୍ଟରେ ନିଶ୍ଚୟ ଜଣାବେ। ଆଜର ମୋର୍ ଭିଡ଼ିଓ ଦେଖିଥିବାର୍ ଲାଗି thank you.